ଆଜି ମୁଇଁ ବନଉଛେ ମୁଢ଼ିର ଲଡୁ। ଇ ଲଡୁଟା ବହୁତ ହି ସହଜରେ ବନସି ଆଉ ଛୁଆମାନେ ବି ଇ ଲଡୁକେ ଖାଇବାର୍ ଲାଗି ବହୁତ ହି ପସନ୍ଦ କରସନ୍। ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ଏମ୍ ରସୋଇକେ। ଭିଡ଼ିଓଟା ଯଦି ଭଲ୍ ଲାଗବା, ଚ୍ୟାନେଲକେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଣ୍ଡ ସେୟାର କରିଦେବେ। ମୁଢ଼ି ଲଡୁ ବନାବାର୍ ଲାଗି ଆମେ ଆଗେ ମୁଢ଼ି ନେଇଯିମା। ମୁଇଁ ଇନ ଏତ୍କି ମୁଢ଼ି ନେଇଛେଁ, ଦେଖୁନ୍। ମୁଢ଼ିରେ ଦେବାର୍ ଲାଗି ଆମେ ମୁଫଲି ନେଇଯିମା। ମୁଇଁ ମୁଫଲିକେ ଭାଜି ଦେଇଛେଁ ଆଉ ତାର୍ ଚୋପା ଛଡ଼େଇ ଦେଇଛେଁ। ମୁଢ଼ିକେ ଆମେ ହାଲକା ଭାଜି ଦେମା। ମୁଇଁ ଇନ କଢ଼େଇରେ ମୁଢ଼ିକେ ଭାଜି ଦଉଛେଁ। ମୁଢ଼ିକେ ଯଦି ଆମେ ଏନ୍ତା ହାଲକା ଗରମ କରି କରି ଯଦି ତାର୍ ଲଡୁ ବନାମା, ତାହେଲେ ମୁଢ଼ି ଲଡୁଟା କୁରକୁରି ହେବା। ମୁଢ଼ିଟା ଗରମ ହେଲାନ, ମୁଢ଼ିକେ ଗୋଟେ ପ୍ଲେଟ୍ରେ ଅଲଗେଇ ଦେମା। ଇନ ଆମେ ଗ୍ୟାସ୍ରେ କଢ଼େଇ ବସେଇଦେମା, 1 ଚାମଚ ଘିଅ ଦେଇଦେମା। ଦେଖୁନ୍, ଇନ ଘିଅଟା ଗରମ ହେଇଗଲାନ। ମୁଇଁ ଇନ ଗୋଟେ ଗିନାନୁ ଟିକେ କମ୍ ଗୁଡ଼ ନେଇଛେଁ। ଗୁଡ଼କେ କଢ଼େଇରେ ଦେଇଦେମା। ଚମଚରେ ଏନ୍ତା ମିକ୍ସ କରୁତେଲ୍ ଯିମା ଗୁଡ଼କେ। ଦେଖୁନ୍, ଇନ ଗୁଡ଼ରେ ବବଲ୍ ଆସ୍ଲାନ। ଗୁଡ଼କେ ଆମେ ଏତ୍କିରି ହେବାର୍ ତକ୍ ଏନ୍ତା ଚମଚରେ ମିକ୍ସ କରୁତେଲ୍ ଯିମା। ଗୁଡ଼ ବନାଲା ବେଲେ ଆମେ ଗ୍ୟାସ୍ର ଫ୍ଲେମ୍କେ ହାଇ ରଖ୍ମା। ଗୁଡ଼ଟା ହେଇଛେ କି ନି, ଚାଲୁନ୍ ଚେକ୍ କର୍ମା। ଗୋଟେ ଗିନାରେ ଆମେ ପାଣି ନେଇଯିମା ଆଉ ଏନ୍ତା ଗୁଡ଼କେ ପକେଇଦେମା। ଦେଖୁନ୍, ଇନ ଚକୋଲେଟ୍ ଭଳିଆ ଉଠି ଯାଉଛେ, ତ ଗୁଡ଼ ଭଲସେ ହେଇଯାଇଛେ। ଆମେ ଯେନ୍ ମୁଢ଼ିକେ ଭାଜିକି ରଖିଥିଲା, ଗୁଡ଼ରେ ଦେଇଦେମା ଇହାଦେ। ମୁଫଲିକେ ବି ଯେନ୍ ଆମେ ରଖିଥିଲା ଭାଜି କରି, ଏଥିରେ ଦେଇଦେମା। ଆମେ ଇନୁ ଗ୍ୟାସ୍କେ ବନ୍ଦ କରିଦେମା, ଚମଚରେ ଏନ୍ତା ମିକ୍ସ କରିଦେମା, ଯେନ୍ତା ଗୁଡ଼ଟା ମୁଢ଼ି ଆଉ ମୁଫଲିରେ ମିକ୍ସ ହେଇଯିବା। ଦେଖୁନ୍, ଇନ ସବୁ ମିକ୍ସ ହେଇଗଲାନ। ଆମେ ଇହାଦେ ଗୋଟେ ପ୍ଲେଟ୍ରେ ସବୁକେ କାଢ଼ିଦେମା। ମୁଢ଼ି ଲଡୁଟା ଆମେ ଗରମ ଥିବା ଆଉ ଏନ୍ତା ତାର୍ ଲଡୁ ବନାମା, ନେଲେ ଥଣ୍ଡା ହେଇଗଲା ଲଡୁଟା ନାଇଁ ବନେ। ଚମଚରେ ବି ଯେନ୍ ଲାଗିଛେ, ଆମେ ତାକେ ବି ହାତେ ଏନ୍ତା ଅଲଗେଇ ଦେମା। ଇହାଦେ ଚାଲୁନ୍ ଲଡୁଟା ବନାମା। ଟିକେ ପାଣି ହାତ ହେଇଯିମା। ଆଉ ଏନ୍ତା ଛୋଟ୍ ବଡ଼୍ ଯେଡ଼କି ସାଇଜରେ ଆପଣମାନେ କରବାର୍ ଲାଗି ଚାହେଁବେ, ହେଡ଼କି ସାଇଜରେ ଆପଣମାନେ ଲଡୁ ବନାବେ। ମୁଇଁ ଏଡ଼କି ଏଡ଼କି ଲଡୁ ବନଉଛେଁ। ପାଣି ହାତ ଟିକେ ହେବେ ଆଉ ଲଡୁଟା ବନାବେ। ଦେଖୁନ୍, ଇନ ମୁଢ଼ି ଲଡୁଟା ଆମର୍ ବନିଗଲା। ଦେଖବାର୍ ଲାଗି ବି ଯେତିକି ସୁନ୍ଦର ଦିଶୁଛେ ମୁଢ଼ି ଲଡୁଟା, ଖାଇଲେ ବି ହେତ୍କି ଟେଷ୍ଟି ଲାଗ୍ସି। ଆପଣମାନେ ଏନ୍ତିକିନା ଲଡୁଟା ବନାବେ, ଦେଖିବେ ଆପଣଙ୍କର ଲଡୁ ବହୁତ ହି ଭଲ୍ ବନବା।